ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଆଜିକା ଦିନ ଏ ବୁଧବାର। ଏଇଟା ସକାଲର 5 ବଜିଛେ ଆଉ ଏଇଟା ଅଛି ଆମେ ଛତ ଉପରେ ଶୋଇଛୁଁ। ତ ଦେଖୁନ୍, ଆମ ଛତ ଉପରୁ ସକାଲୁ ସକାଲୁ କେନ୍ତା ମସ୍ତ ଲାଗୁଛେ ଭିଉଟା ଦେଖୁନ୍। ତ ଏଇଟା ଟିକେ ସକାଲୁ ସକାଲୁ ଆଜ୍ ସୁଟ୍ କରିଦଉଛେ, ଆରମ୍ଭ କରିଦଉଛେ। ତ ମଶାରୀ ଟାନିକରି ଏଇଟା ଶୋଇଛୁଁ, ମଶା ନା ତ ବହୁତ ଚାପସନ୍। ତ ଦେଖୁନ୍, ପୁରା ମସ୍ତ ଲାଗୁଥିଲା ସକାଲୁ ସକାଲୁ। ଆଉ ଏଇଟା ଗୋଲ୍ଡିକେ ଦେଖୁନ୍, ମସ୍ତ ଶୁଇଲା ଆଜ୍ ରାତିକା, ବିଲକୁଲ ହଇରାଣ ନାଇଁ କରି। ତାକେ ତ ବଢ଼ିଆ ଲାଗଲା ଖୁଲା ଆସମାନ ତଲେ ଶୋଇବାର୍ ଲାଗି। ତ ଦେଖୁନ୍, କେତେ ବଢ଼ିଆ ଶୋଇଛେ। ତ ଦେଖୁନ୍, ଏଛେନ୍ ତଲକେ ଆସିକରି ଘରର୍ କାମ୍ ସବୁ ସଫା ରଫା ସରି ଯାଇଥିଲାନ। ଆଉ ଏଛେନ୍ ବନଉଛେଁ ନାସ୍ତା। ତ ନାସ୍ତାରେ ଆଜିକା ବନଉଛେଁ ଡୋସା ଆଉ ସାମ୍ବର। ତ ସାମ୍ବର ବନେଇ ସାରିଲିନ, ଏଇଟା ଡୋସା ବନଉଛେଁ। ତ ରେସିପି ତ ଦେଇ ନାଇଁ ପାରେ, ବହୁତ ବିଜି ଥିଲି। ତ ଆଉ କେଭେ ଦେମି ରେସିପି। ତ ଠିକ୍ ଅଛେ, ଦେଖୁନ୍, ଫେର୍ କଥା ହେମା। ଦେଖୁନ୍, ଆଜି ନାସ୍ତାରେ ଡୋସା ଆଉ ସାମ୍ବର। ତ ଆସୁନ୍, ଆପଣମାନଙ୍କର ଲାଗି ଏଇଟା, ଆପଣମାନେ ବି ଟିକେ ଟିକେ ଖାଇ ପକାବେ। ଡୋସା, ସାମ୍ବର। ତ ଦେଖୁନ୍, ଏଛେନ୍ ମୁଇଁ ନାସ୍ତା କରୁଥିଲି ବେଲେ ଗୋଲ୍ଡି ଇଟା ମତେ ଯାଉଁ ଶୁଇମା ବୋଲିକରି ଡାକୁଛେ। ମତେ ଖାଇ ନାଇଁ ଦେବା, ଘିଚୁଛେ, ଆସ ଯିମା ବୋଲି। ଖାଇଦଉଁ। ଚାଲ୍ ଯିମା, ଚାଲ୍। ହ୍ୟାଲୋ, ଜୁହାର। ମୁଇଁ ରାନୀ ଆପଣମାନଙ୍କୁ ସବକୁ ମୋ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ଟାଇମ୍ ହେଇଗଲାନ 11। ଏଇଟା ରନ୍ଧା ରନ୍ଧି କରୁଛେଁ। ନାସ୍ତା ତ 8 ବଜେ ସରିଯାଇଥିଲାନ, ଲାଇନ୍ ପଲେଇଗଲା ଆମର୍। ତ ଦେଖୁନ୍, ଲାଇନ୍ ପଲେଇଗଲା ଏଛେନ୍। ଆଉ ଏଇଟା ରନ୍ଧା ରନ୍ଧି ଆରମ୍ଭ କରିଦେଲିନ। ଭାତ ଦାଇଲ ହଉଛେ। ଦେଖୁନ୍, ଭାତ ଦାଇଲ ହଉଛେ। ଆଉ ରାନ୍ଧବି ଏଛେନ୍ ମାଛ୍। ମାଛ୍ ଏଟା ବଜାରରୁ ଏଛେନ୍ ଆନିଛନ୍, ହଲ୍ଦି ନୁନ୍ ମିଶେଇ କରି ରଖିଦେଇଛେଁ। ଆଉ ଲାଇନ୍ଟା ପଲେଇଗଲା, ଲାଇନ୍ ଆସୁ, ଫେର୍ କଥା ହେମା। ଏଛେନ୍ ଦେଖୁନ୍, ଏଟା ରାନ୍ଧମି ମାଛ୍। ତ କେନ୍ତା ରାନ୍ଧସି ଯେ ଦେଖୁନ୍, ଏଛେନ୍ ଦେଇଦେଲି କଢ଼େଇରେ ତେଲ୍, ଏଛେନ୍ ମାଛ୍କେ ଭାଜି ଦେମି। ଆଉ ପ୍ଲିଜ୍ କଢ଼େଇ ଲାଗି କମେଣ୍ଟ ନାଇଁ କରବେ। କଢ଼େଇଟା ଆମେ ଚୁହ୍ଲାରେ ୟୁଜ୍ କରସୁଁ, ହେଥିଲାଗି ପୁଡ଼ି ଯାଇଛେ, ଯେତେ ମାଜଲେ ବି ଇଟା ଛାଡ଼େ ନାଇଁ। ତ ଏଥିନ୍ ଏନ୍ତା ଭଜା ଭୁଜି କି ନନଭେଜ୍ କଲେ ଭଲ୍ ହେସି, ହେଥିଲାଗି ଏଥି ରାନ୍ଧି ଦେସି। ତାରପରେ ଦେଖୁନ୍, ହେଇ କଢ଼େଇରେ ଇଟା ତେଲ୍ ନେଇଗଲି। ତାରପରେ ଦେଇଦେଲି ଇଟା ସୁରସୋ, ଜିରା, ମିର୍ଚା, ଅଦା, ରସୁନ୍ ଆଉ ପିଆଜକେ ପେଷ୍ଟ କରିଥିଲି, ସେ ପେଷ୍ଟକେ ଦେଇଦେଲି। ତ ଦେଇକରି ଭଲସେ ଟିକେ ଭାଜି ଦେମି। ତାରପରେ ଦେଇଦେବି ସେଥି ଇଟା କଲର୍ ମିର୍ଚା ପାଉଡର, ଟିକେ ହଲ୍ଦି ପାଉଡର। ଏଛେନ୍ ଦେଇଦେଇଛେଁ ଦୁଇଟା ଟମାଟର, ଆଉ ଦେଇଦେବି ନୁନ୍ ଟେଷ୍ଟ ହିସାବେ। ଆଉ ଟିକେ ଏଛେନ୍ ଦେବି ଆମୁଲ୍। ଆମୁଲ୍ ଦେଲେ ଭଲ୍ ଲାଗ୍ସି। ସୁରସୋ ବେସର ଦେଇଥିବେ ବେଲେ ଆମୁଲ୍ ଟିକେ ଦେଲେ ଭଲ୍ ଲାଗ୍ସି। ଏଛେନ୍ ଦେଖୁନ୍, ସୁରସୋ ବେସରଟା ଭଜା ହେଇଯାଇଥିଲାନ, ତ ଦେଇଦେଲି ମାଛ୍‌କେ, ଭାଜିଥିଲି ମାଛ୍‌କେ। ତ ଏଟା ଟିକେ ମିଶେଇ ମୁସା ଦେବି ଏଛେନ୍ ଭଲ୍ କରି, ମସଲାଟା ସବୁଆଡ଼େ ଲାଗବାର୍ ଲେଖେ। ଆଉ ଟିକେ ଟାଇମ୍ ଲାଗି ଖାପି ଦେବି। ଆଉ ଦେଖୁନ୍, ରେଡ଼ି ହେଇଗଲା ମୋର୍ ମାଛ୍ ତରକାରୀ। ତ ଏନ୍ତା ରାନ୍ଧସି ମୁଇଁ, ଆଉ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। କେନ୍ତା ଭାତ ଖାଉଛୁ ବେଟା? ଗୋଲ୍ଡି, ନୂଆ ଖଟେ ଭାତ ଖାଉଛୁ? ଏଇ, ଭାତ ଖାଉଛୁ କି କାଁ କରୁଛୁ ଏଟା? ଦେଖ, ଆମର୍ ଗୋଲ୍ଡି କେନ୍ତା ଭାତ ଖାଉଛେ। ଦେଖ, ସଭେ ଦେଖ, କମେଣ୍ଟ କରବ। ହାଏ କରିଦେ ତ, ହାଏ କରିଦେ। ହଁ, ହେଇଗଲା। ଆବାଟ ଦେ। ଏ ଦେ, ଏଇଠି ଦେଖ। ଦେ। ଦିଦି ଦେ। ପେଟ ଭରଲାନ, ପେଟ ଭରଲାନ। କେତେ ଡିଜାଇନ ଥି ଦେଖ ନ। ଦେଖ, ଆମର୍ ଗୋଲ୍ଡି କେନ୍ତା ଭାତ ଖାଉଛେ ଯେ ମୁହେଁ ମାଖି ମାଖି। ତ ଏନ୍ତା କରସି ସେ, ଏକଲା ଖାଇମି ବୋଲସି ଆଉ। ତ ଠିକ୍ ଅଛେ, ମୋର୍ ଭିଡିଓଟା ବି ଏତେ ଏଣ୍ଡ।